ହ୍ୟାଲୋ ଫ୍ରେଣ୍ଡସ୍, ଜୁହାର ଫ୍ରେଣ୍ଡସ୍। ଆଜି ଦେଖମା ପୁଚୁଇଁତା ମୁଇଁ କେନ୍ତି କଲି। ପହେଲା ତ ଦୁବ୍ ଚାଉଲ୍‌କେ ଘନି ଦେଇଥିଲି। ତାପରେ ଇଟା ପୂଜା ସାମାନ ବାହାର କରବାର୍ ଲାଗି ଯେନ୍ ଯେଣା ଦରକାର, ଦୁବ୍ ଘନି ଦେଇଥିଲି ଆଗରୁ, ସେଟାକେ ରଖିଦେଲି। ତାପରେ ହଉଛେ ଚାଉଲ୍ ଦନେ ରଖଲି, ତାପରେ ଜୁଇତିଆ ରଖଲି, ତାପରେ ଫୁଲ୍ ମାନେ ରଖଲି, ତାପରେ ନଡ଼ିଆ ରଖଲି ଭୋଗ ଲାଗି, ତାପରେ ଏଥର ଡାଲ୍ ମାନେ ରଖଲି, ଆର୍ ସରି, ଆମର୍ କାଣା କମଲା, ଲେମ୍ବୁ, ବଢ଼ଲ୍, ଅଏଲା ଡାଲ୍, ଆମ୍ ଡାଲ୍, ଏନ୍ତା କରି ରଖଲି। ଘି, ସଲତା, ଧୂପକାଠି, ସିନ୍ଦୁର, ଗୁରସ୍, ଆରୁ ଜାଗର, ତାପରେ ଭୋଗର୍ ଲାଗି ଫେର୍ ଆମର୍ ଇଟା ରଖଲି। ତାପରେ ଇଟା ମୁଇଁ ବାହାରି କରି ରେଡ଼ି ହେଇଗଲି ପୂଜା ଲାଗି। ତାପରେ ଇଟା ଆମେ ପୂଜା କରୁଛୁଁ ବେଲେ ଜାଗର ବସେଇଦେଲୁ। ତାପରେ ପୂଜା ଷ୍ଟାର୍ଟ କରିଦେଲୁ। ତାପରେ ଆମର୍ ସମସ୍ତେ ପୂଜାର ଲାଗି ଯାହା ଯାହା ସାମାନ ଦରକାର ସବୁ ଇଟା ଓଖରା ଓଖରି କରିଥିଲେ। ଆରୁ ସମସ୍ତେ ଯେତେବେଲେ କିଛି କାହାର ନାଁରେ ହୁଲୁହୁଲି ପକାବାର୍‌କେ କହୁଥିଲେ, ହୁଲୁହୁଲି ପକେଇକରି ଭଗବାନଙ୍କୁ ଚାଉଲ୍ ଝିଟୁଥିଲେ। ଇଟା ହଉଛେ ଆମର୍ ପୂଜା ଟାଇମ୍‌ର ଦୃଶ୍ୟ, ଏନ୍ତା କିଛି। ଇଆଡ଼େ ଅଛନ୍ ଆମର୍ ଦୁତିବାହନ, ତାପରେ ଜାଗର ମାନେ ବସା ହେଇଥିଲା। ଇନୁ ଥିଲେ ତୁଲସୀ ଚଉରା, ତାରପରେ କଲଶ ସ୍ଥାପନା କରିଛନ୍, ଲିଙ୍ଗ ସ୍ଥାପନା କରିଛନ୍। ଏଟା ଡେବ୍ରି ପୂଜାର ପ୍ରସାଦ ବି ରଖା ହେଇଥିଲା। ତାପରେ ବ୍ରାହ୍ମଣ ଏଟା ବହି ପଢୁଥିଲେ, ଆଉ ଆମେ ସମସ୍ତେ ଶୁଣୁଥିଲୁ। ତାପରେ କର୍ତ୍ତା ହେଇକରି ବସିଥିଲେ ଜଣେ, ତାଙ୍କର୍ ଲିଙ୍ଗ ସ୍ଥାପନା କରି କରି ତାଙ୍କର୍ ହାତେ ତାପରେ ଏଟା ବହି ପଢୁଥିଲେ। ଏନ୍ତା ହେଇକରି ଆମେ ପୂଜା କଲୁ। ପୂଜା କରି କରି ଗଲୁ ଗାଧି, ଗାଧି କରି ଆସିକରି ଆମେ ଏଟା ବ୍ରାହ୍ମଣ ସମସ୍ତଙ୍କୁ ଆଶୀର୍ବାଦ ଦଉଛନ୍। ତାପରେ ଏଇଟା ଦୁତିବାହନକେ ସେଁକବା ଟାଇମ୍ ଆସିଗଲା। ଏଟା ସେଁକୁଛେଁ ମୁଇଁ। ଫାଷ୍ଟ ମାନେ ଦେଇଦେଲି, ତାପରେ ଜଲମଲ ଢାଲି ଦେଇଦେଲି। ତାପରେ ତାଙ୍କୁ ଗୁରସ୍ ଟିକେ ଦେଇଦେଲି। ଆଉ ତାପରେ ତାଙ୍କୁ ଫୁଲ ଚନ୍ଦନ ମାଖିଦେଲି। ଆମର ଫଟୋରେ ନଡ଼ିଆ। ଦେଇକରି ତାଙ୍କୁ ଫୁଲ ଚନ୍ଦନ ମାଖିଦେଲି, ଗୁରସ୍ ଦେଇଦେଲି। ତାପରେ ଏଥର ତାକୁ ସେଙ୍କିଦେଲି। ସେଙ୍କିଲି। ତୁମେ ଦେଇଦିଅ। ତାପରେ ଦେଇକରି ଆମେ ଅଲଗା ଆଡ଼େ ନେଇଦେଲୁ ତାଙ୍କୁ। ଦିନ ସକାଲଟା ନୂଆ ଗାଧି ଗୁଧା ଆସିକି ବାବୁକେ ଛାଁବାର୍ ଲାଗି ଠିଆ କରିଦେଲି। ବାବୁ ନୂଆ ସାର୍ଟ ପ୍ୟାଣ୍ଟ ପିନ୍ଧିକରି ଠିଆ ହେଇଥିଲା। ତାପରେ ଛାଁବାର୍ ଲାଗି କଢ଼ା ଉପରେ ଠିଆ କରିଥିଲି ଆରୁ ଗୋଡ଼ ଧୋଇକରି ତାପରେ ଚାଉଲ୍ ଲଗେଇଦେଲି ଆଉ ସିନ୍ଦୁର ଲଗେଇଦେଲି ବୋଇଲେ ଏଥର କାନ୍ଦଲା। ହେଲେ ଏଥର ଧରି ଧୁରା କରି ଆଉ ଭିଡ଼ିଓ ନାଇଁ କରି ହେଲାନି। ହେଥିର୍ଲାଗି ଛାଁଲା। ମୁଇଁ ଯେନ୍ତା କରି ପୂଜା କଲି, ମୁଇଁ ସେଟା ଦେଖାଲି। ଆମର ଏଇଟା।